ନମସ୍କାର, ମୁଇଁ ଜସ୍ମିତା ନାୟକ ଆପଣମାନକୁ ସ୍ୱାଗତ ଜଣାଉଛେଁ ମୋର୍ channel Jasmita Nayak vlog and cooking video ନିକେ। ଆଉ ଆଜିର୍ଟା ରେସିପି ଭିଡ଼ିଓ ନୁହେଁ, ଆଜିର୍ଟା ହେଲା ଆମେ କିଛି ଦିନ ତଲେ କିନି ଆମର୍ ଗାଁକେ ଯାଇଥିନୁ, ବେଲେ ଏଟା ସବୁ ଟିକେ ବାଟେଟା ସୁଟ୍ କରିଛେଁ। ଆମେ କିନି ରାତିର୍ 4 ବଜେନୁ ଉଠିକି ଯାଇ ଲାଗ୍ସି, ବେଲେ ଆମେ ଯେନେ ରହେସୁଁ ଏନ୍ତା ବହୁତ ଜଙ୍ଗଲ ଅଛି ସେଟା, ବେଲେ ଏନ୍ତା ଜଙ୍ଗଲ ବାଟେ ଏଟା ଯାଇ ଲାଗ୍ସି। ବେଲେ 4 ବଜେନୁ ଉଠିକିରି ଏଟା ଅଟୋ ଥି ଯାଉଛୁଁ ଆମେ। ଆଉ ବେଲେ ଏଟା ବି ଗାଁ ଗରା ପଡ଼ଲା ଯେ ବାଟେ କା କେହି ଗୁଟେ ହେଲେ ଲୋକ୍ ନି। 4 ବଜେନୁ କିଏ ଉଠବା କହ? ଏଖେନ୍ ତ ଶୀତ୍ ଦିନ ଏ ଫିର୍, ବେଲେ ପୁରା ସୁନସାନ୍ ରାସ୍ତା ଏ କହୁଛ। ଆଉ ପୁରା ଅଟୋ ଥି ମତେ ତ ଡର୍ ଲାଗ୍ସି, ହେଲେ ଆମର୍ ଆଜ୍ଞା ଥିସନ୍ ସାଙ୍ଗେ। ଫିର୍ ଅଟୋ ବାଲାଟା ବି ଆମେ ଯେନ୍ ରହୁସୁଁ ହେନୁ ନେସୁଁ ବେଲେ ହେଥିଲାଗି ଟିକେ ଡର୍ ନି ଲାଗେ ହେତେ। ଇଟା ଆମେ ରେଲୱେ ଷ୍ଟେସନ୍ ପହଞ୍ଚି ଗଲୁ ଆଉ ଟ୍ରେନ୍ ପୁରା 5 ବଜେକେ ଛାଡ଼ି ଦେସି ତ, ବେଲେ ହେଥିଲାଗି ଆମକେ 4 ବଜେନୁ ବାହାରି ଲାଗ୍ସି। ଏଟା ବସିଗଲୁ ଆମର୍ ସିଟ୍ ଥି, ଆମର୍ ନନୀ ଫେର୍ ପାଖେ ବସିଛେ ମୋର୍। ମତେ ବି ଗୁଟେ ସିଟ୍ ଦିଅ କହେବା, ବେଲେ ତାକେ ଗୁଟେ ଫେର୍ ସିଟ୍ ଦେଇଛୁଁ। ଏଖେନ୍ ତ ଆଗନୁ ଟିକେଟ୍ କରି ଲାଗ୍ସି, ହେଥିଲାଗି ସିଟ୍ ପ୍ରାୟ ଖାଲି ରହେସି କହ। ଆଉ ଆମର୍ ଆଜ୍ଞା ଏଇଟା ଚା ପିଉଛନ୍। ଆମେ ପହଞ୍ଚି ଗଲେ କି ସେନୁ ଟ୍ରେନ୍ ଥି ସବୁଲେ ଚା ସବୁ ସୁବିଧା ଥିସି, ବେଲେ ଚା ଆନଲା ବେଲେ କିନି ପକାଲେ ଆଉ ପିଉଛନ୍। ମତେ ତ ପସନ୍ଦ ନି ଲାଗେ, ହେଥିଲାଗି ମୁଇଁ ନି ପିଇବା। ଆମର୍ ନନୀ ବି ନି ପିଏ। ତାରପରେ 5 ବଜେକେ ରେଲ୍ ଆଦେ ଛାଡ଼ି ଦେସି ଟ୍ରେନ୍ ଆମର୍, ବେଲେ ହେଥିଲାଗି ଆମକେ 4 ବଜେନୁ ବାହାରି ଲାଗ୍ସି। ଏଟା ଦେଖୁନ୍, ଟ୍ରେନ୍ ଛାଡ଼ିଦେଲା। ଆଉ ଏ ରେଲୱେ ଷ୍ଟେସନ୍ ନେ ବି ବହୁତ କମ୍ ଲୋକ୍, ତାମାନେ ଯେତ୍କି ଯାହା ଯିବାର ଅଛେ ସେଟା ହିଁ ଅଛନ୍। ଆଉ ଇ କୋଭିଡ୍ ଲାଗି ଫେର୍ ସବୁ ଲୋକ୍ ଆଗୁ ଯେନ୍ତା ଚହଲ୍ ଥିଲା ରେଲୱେ ଷ୍ଟେସନ୍ ମାନକେ ହେନ୍ତା ଆଉ ନିନ, ପୁରା ସୁନସାନ୍ ଏ। ଇଟା ନା ବଲାଙ୍ଗୀର୍ ଏ, ଏତ୍କି ସକାଲକେ ନା ବଲାଙ୍ଗୀର୍ ପହଞ୍ଚି ଯିସି ଟ୍ରେନ୍ ଆମର୍। ମାନେ ଜଣେ ଝାଡ଼ୁ କରୁଥିବା ଆଉ ଇଆଡ଼େ କୁନୁଆ ପହଞ୍ଚି ଯିବେ ସକାଲୁ ସକାଲୁ। ଏଲେ ମୁଇଁ ଟିକେ ବାଟେ କାଁ କାଣା ଅଛେ ସବୁ ଦେଖାବି କହେଲି ଆଉ ଏନ୍ତା ସବୁ ସୁଟ୍ କରିଛେଁ। ଆଉ ଇଟା ଆମର୍ ଲୋଇସିଙ୍ଗା ଏ। ଲୋଇସିଙ୍ଗାକେ ଟିକେ ଉଙ୍କିଆ ହେଇଯାଇଥିସି ନ, ଆମର୍ ସବୁ ଦିଶୁଥିସି ନ। ଏ ପୋଷ୍ଟର ଗୁରା, ତାର୍ ଇଏ ଗୁରା ଫଟୋ ଉଠାବି କହେସିଁ ଯେ ଆଉ କିନା ହଉଛି। ମୁଇଁ କେତେ ବରଷ ହେଇଗଲାନ ସୂର୍ଯ୍ୟ ବାହାରବାର୍ ନିହା ଦେଖେଁ ଭଲ୍ କରି। କେତେ ମାସ୍ ହେଇଗଲାନ କହ। ଏଇଟା ବୋଲେ ଦେଖିଲି ବେଲେ ସେନୁ ଏଟା ଟିକେ ସୁଟ୍ କରିଦେଲି। ଆଉ ଇଆଡ଼େ ନା ଚାଷ୍, ଆମେ ଗଲୁ ବେଲେ ଚାଷ୍ ପୁରା ଷ୍ଟାର୍ଟ କରିଦେଇଥିଲେ ନ, ପହ୍ଲା ରୁଆ ସବୁ। ଆମର୍ ସିଆଡ଼େ ଯେ ଥରେ ନ ଚାଷ୍ କରୁଛନ୍। ଆମେ ଯେନେ ରହୁଛୁଁ ସୁନ୍ଦରଗଡ଼ର, ସେନେ ତ ଚାଷ୍ ହିଁ ନି କରବାର୍। ସେଟା ତ ସବୁ ଜମି ନେଇଯାଇଛେ ନ, ବେଲେ ଆମରଟା ବି ନେଇଯାଇଛେ ନ, ହେଥିଲାଗି ଏନେ ଚାଷ୍ ହିଁ ନି କରବାର୍ ଆଉ ଲୋକ୍ ପୁରା। ଯାହା ଟିକେ ସୁବିଧା ଅଛେ ପାଏନ୍ର ସେମାନେ କରୁଛନ୍। ହେଥିଲାଗି ଇଟା ଟିକେ ଦେଖାସି କହେଲି। ଇଟା ବରଗଡ଼ ଏରିଆ ବୋଧେ। ହେ ଏରିଆ ଥି ହେଇଥିବା, କାଏଁଯେ କହିଲେ ଇନେ ହିଁ ତ ଚାଷ୍ କରୁଛନ୍। ଏଇଠି ଏଟା ବରଗଡ଼, ବରପାଲି, ଇଟା ତ ଆମେ ଆଇଲୁ ବେଲେ ଯେବେ ଆସ୍ଲୁ, ଏରା ସବୁ ରୁଇ ସାରି ଦେଇଥିଲେ ନ। ହେଥିକିନା ମୋର୍ ମେମୋରି ଫୁଲ୍ ହେଇଯାଇଥିଲା, ନି ହେଲେ ହେଟା ବି ଟିକେ ସୁଟ୍ କରିଦେଇଥି ଆଉ ଦେଖେଇ ଦେଇଥି। ଏଇଟା ଆମର୍ ହୀରାକୁଦ। ଇଥି ଏନ୍ତା ଅବଡ଼ ଜବଡ଼ ନି ଥାଏ, ଏଥର ଏନ୍ତା ମଇଲା ଗରା ଥିଲା, ନି ହେଲେ ସଫା ଥିସି ପାଏନ୍ଟା ଦି। ମାନେ ଦେଖବାର୍ କେ ଆଁଖିକେ ବାହାରୁ, ଟ୍ରେନ୍ ଭିତରୁ କହ। ଏଇଟା ମହାନଦୀ। ମୁଇଁ ସବୁବେଲେ ଆମର୍ ନନୀକେ କହୁଥିସି ଯେ, ଓଡ଼ିଶାର ବଡ଼ ନଦୀ କାଣା ବେଟା କହେବି ବୋଲେ। ସେ ବି ଜାନି ପକାଲାନ ଏଖେନ୍ ଓଡ଼ିଶାର ବଡ଼ ନଦୀ ମହାନଦୀ କହିକିରି। ଆଉ ସେ କାଁ କହୁଥିବା, ମା, ଏଇ ଯଦି ଟ୍ରେନ୍ ଯଦି ତଲକେ ପଲେଇ ଯିବା, କେନ୍ତା ହେବା କହୁଥିବା, ଏଇନିକେ ପହଞ୍ଚି ଯିମୁ ବୋଲେ। ଆମର୍ ଆଜ୍ଞା କହୁଛନ୍ ଯେ, ଝରକା ବନ୍ଦ କର ଆଉ ସୁଟ୍ କରବ, ନି ହେଲେ ମୋବାଇଲ୍ ପୋଡ଼ିଦେବା। ବୋଲେ ମୁଇଁ ଝରକାକେ ହେଥିଲାଗି ବନ୍ଦ କରିକିରି ସୁଟ୍ କରିଛେଁ ସବୁ। ହେଲେ ବି କ୍ଲିୟର୍ ଜଣା ପଡୁଛେ। କେତେ ଖଣେ ସରବା ନଦୀଟା। ପାଏନ୍ ହିଁ ନିନ, ସୁଖାଟା। ଯେନ୍ତା ବି ହେ ଆମର୍ ଏ ମହାନଦୀ। ଏ ପୁରା ମୁଲୁ ଲାଷ୍ଟ ତକ୍ ଏନ୍ତା ସୁଖାଟା ନ କି କେନ୍ କେନେ ପାଏନ୍ ରହେସି ଯେ କିଏ ଜାନେ। ବଡ଼ ଅଛେ ନା। ଇ ବ୍ରିଜ୍ କେ ଦେଖଲେ ଆମର୍ କୁଚିଣ୍ଡାର ଝୁଲନ୍ ପୁଲ୍ କେ ମନେ ପଡ଼ି ଯାଉଛେ। ଇଟା ଆମର୍ ସମ୍ବଲପୁର୍ ଏ, ଦେଖୁନ୍ କେନ୍ତା ସୁନ୍ଦର୍ ଦିଶୁଛେ। ସମ୍ବଲପୁରକେ ପହଞ୍ଚିଗଲେ ନିଜର୍ ଏରିଆର ହାୱା ପାଏନ୍ ବହୁତ ବଢ଼ିଆ ଲାଗ୍ସି ନା, ବହୁତ ସୁନ୍ଦର ଦିଶୁଛେ। ଆଉ ନନି କହୁଛେ, "ମା, ଫଟୋ ସୁଟ୍, ଭିଡ଼ିଓ ସୁଟ୍ କର୍, କେନ୍ତା ସୁନ୍ଦର ଦିଶୁଛେ," କହୁଛେ। କେନ୍ତା ରଙ୍ଗ ବିରଙ୍ଗ କରିଦେଇଛନ୍, ବହୁତ ସୁନ୍ଦର ବନେଇ ଦେଇଛନ୍ ବୋଲେ। ଆମର୍ ଝାରସୁଗୁଡ଼ା ବି ଏନ୍ତା ନିନ, ଝାରସୁଗୁଡ଼ା ରେଲୱେ ଷ୍ଟେସନ୍ ବି ଏନ୍ତା ନିନ। ଏଟା ବହୁତ ସୁନ୍ଦର ଅଛି। ଆଉ ଝାରସୁଗୁଡ଼ାର ବସ୍ ଷ୍ଟାଣ୍ଡ ତ ବଡ଼ା କଚରା ଏ, କାଁ କରାଯିବା? କେବେ ସୁଧାର ଆସ୍ବା କି ଜାନେ ବସ୍ ଷ୍ଟାଣ୍ଡର। ହଁ, ଏଇଟା ଆମର୍ ଝାରସୁଗୁଡ଼ା ପଲେଇ ଆସ୍ଲା। ଦେଖୁନ୍, ଧୂଆଁ ହିଁ ଧୂଆଁ, ସବୁଆଡ଼େ ଧୂଆଁ। ସମ୍ବଲପୁରର ତାର୍ ବାୟୁମଣ୍ଡଳ କେନ୍ତା ଥିଲା ଆଉ ଇଥିଟା କେନ୍ତା ଅଛି ଦେଖୁନ୍। ଏଇଟା ଆସିଗଲା ଆମର୍ ଝାରସୁଗୁଡ଼ା ରେଲୱେ ଷ୍ଟେସନ୍। ଆମେ ଉତରି ଗଲୁ। ଉତରଲା ବେଲେ ନା ଟିକେ ସୁଟ୍ କରବି କହୁଥିଲି ଯେ, ହେତେବେଲେ ତ ଭିଡ଼ ଭାଡ଼, ଉତରିକିରି ଭାଗବାରଟା ଅଡ଼ୁଆ ହେଇଯାଉଛି, ଆଉ ସୁଟ୍ କେତେବେଲେ କରବି, ହେଥିଲାଗି ନି କରିପାରିଲି। ବୋଲେ ବାହାରି ସାରିଲୁ, ଆଉ ଏଇଟା ATM ନିକା ଟିକେ ପଇସା ବାହାର କରିକି ଗଲେ ବୋଲେ ମୁଇଁ କରି ପକାଲି। ଆର୍ ମୁଇଁ ହେନ୍ତା ନିହା କରେ ନା ବୋଲେ ଲାଜ୍ ଲାଜ୍ ଲାଗ୍ସି। ଏଇଟା ଏଖେନ୍ ଝାରସୁଗୁଡ଼ା ରେଲୱେ ଷ୍ଟେସନ୍ନୁ ବାହାରି ଯିବେ ଆଉ ଆଦି କାଁ କହେସନ୍ କି ଡେଭ୍ରି, ହଁ, ଡେଭ୍ରି ସାଇଡ଼୍ରେ ବାଇପାସ୍ ରୋଡ଼ ଅଛେ, ସେଟା ପୁରା ବସ୍ ଷ୍ଟାଣ୍ଡର ପଛାଡ଼େ ବାହାରସି। ହେ ବାଟେ ଆମେ ଏଇଟା ଆସିଗଲୁ ଆଉ ଆମର୍ ବସ୍ ଥି ବି ବସିଗଲୁ, ସୁନ୍ଦରଗଡ଼ ବସ୍ ଥି। ମା ଗୋ, ମୁଇଁ ଠିକ୍ ସେ ବସୁଛେଁ। ହେଲୋ ସାଙ୍ଗମାନେ, ମୋର୍ ନାଁ ଶିବନ୍ୟା ନାୟକ, ଏଟା ମୋର୍ ମା। ଆଉ ଆମେ ଆମର୍ ଗାଁ ଯାଉଛୁ। ଏଟା ଝାରସୁଗୁଡ଼ାନୁ ଆମର୍ ବସ୍ ଛାଡୁଛେ, ଯେନ ଟିକେ ଅଟକିସି। ଯେନ୍ସି ବସ୍ ଗଲେ ବି ଗୋଲେଇ ଛକ୍ ପାସ୍କେ ଯିବାର୍କେ ଟିକେ ଅଟକିସି, ଆଉ ପ୍ୟାସେଞ୍ଜର ଖୋଜସନ୍ କି କାଣା କରସନ୍ କି ଜାନେ। ସେ ଆମର୍ କୁଚିଣ୍ଡାର ବି ଯଦି ଛାଡ଼ବା ବସ୍ ହେଲେ ସେ ଗୋଲେଇ ଛକ୍ର ଆଗ୍କେ ଟିକେ ଯିସି ଆଉ ହେନେ ଅଟକିସି। ସେ ହେନେ ଆଦି ଫ୍ରୁଟ୍ ଦୁକାନ ଅଛେ, ସେନେ ଅଟକିସି। ଆଉ ହେନ୍ତା ଆଉ ପ୍ୟାସେଞ୍ଜର ଖୋଜସନ୍ କି କାଣା, ଟାଇମ୍ ଆଗରୁ ବହରେଇକି ଇଗରା ଗାଡ଼ି ବାହାର କର କହେସନ୍ ଯେ ଟିକେ ବହରାସନ୍ ଆଗନୁ, ଆଉ ହେନେ ହେନ୍ତା ଅଟକାସନ୍। ଇଟା ହେନ୍ତା ଅଟକେଇଛନ୍। ମତେ ଲାଗ୍ସି ଆଗନୁ ଟିକେ ଛାଡ଼ କହିକିରି କହେସନ୍ କି ବସ୍ ଷ୍ଟାଣ୍ଡର ଯେନ୍ ଆନାଉନ୍ସ କରୁସନ୍ ମାନେ। ମୁଇଁ ତ ଜାନିନି କାଣା, ଯଦି ଜାନିଛନ୍ ଏନ୍ତା କାଏଁଥିର୍ ଲାଗି ଆଗରୁ ଛାଡ଼ସନ୍, ଯଦି ଜାନିଛନ୍ ହେଲେ କମେଣ୍ଟ ବକ୍ସ ଥି ଜଣାବେ। ମତେ ନା ବହୁତ ଲାଜ୍ ଲାଗୁଥିସି, କାଏଁଯେ କହିଲେ ମୁଇଁ ଏନ୍ତା କେବେ ବି ଭିଡ଼ିଓ ନି ବନେଇଥାଇନ। ହେଥିର୍ ଲାଗି ମୋର୍ ଚେହେରାଟା କେତେ ଖୁନେ ହିଁ ଟିକେ ଟିକେ ଜଷ୍ଟ ଦେଖେଇଛେଁ ନି ହେଲେ। ଆଉ ସକାଲୁ ସକାଲୁ ଉଠିକିରି ଯିବ, ବିନା ମେକଅପ୍ ଥି ଥିବ, କେନ୍ତା ଦିଶୁଛେ ମୋର୍ ମୁହଁଟା ବି ବୋଲେ, ହେଥିର୍ ଲାଗି ମୁଇଁ ନିଜକେ ତ ଦେଖେଇନି, ଖାଲି ରୋଡ଼ ରାସ୍ତା ସବୁ ଦେଖେଇଛେଁ। ଯଦି ଭଲ୍ ଲାଗ୍ବା ହେଲେ ଲାଇକ୍ କରିଦେବେ। ଯେତେ ଧୂଆଁ ଧୂଆଁ ହେଲେ ବି ଭଲ୍ ଲାଗ୍ସି ନା ଝାରସୁଗୁଡ଼ା ବୁଲି ଟିକେ। ଆମେ ତ ଏନେ ଏତ୍କି ବରଷ୍ ରହେଲୁ ଯେ ବହୁତ ବୁଲିଛୁଁ। ଆଉ ଏଇଟା ଆମର୍ OMP ଏ, ପେଟ୍ରୋଲ ପମ୍ପ। ଆଉ ଏନେ ସେ ଆମର୍ ସେକେଣ୍ଡ ବାଟାଲିୟନ୍ ଅଛେ OMP ନେ। ଏନେ ଆମର୍ କ୍ୟାଣ୍ଟିନ୍ ବି ଅଛେ, ଇ ଲାଇନ୍ ଥିନ ଅଛେ କ୍ୟାଣ୍ଟିନ୍ଟା, ଲାଷ୍ଟକେ ଅଛେ। କ୍ୟାଣ୍ଟିନ୍ କାର୍ଡ଼ ଧରିକରି ଗଲେ ଡିସକାଉଣ୍ଟ ଥି ସାମାନ ମାନେ ଆନବେ। ଛୋଟେ ଛୋଟେ ଜିନିଷ୍ ଥି ବେଶୀ ଡିସକାଉଣ୍ଟ ନି ମିଲେ, ବଡ଼୍ ଜିନିଷ୍ ଯଦି ଘିନବାର୍ ଅଛେ ହେଲେ ଭଲ୍ ଏ, ଜାଦା ଡିସକାଉଣ୍ଟ ମିଲବା। ଏଟା ବହୁତ ସ୍ଲୋ କରିଦେଇଛେଁ ମୁଇଁ, ହେଥିର୍ ଲାଗି, କାଁ କହେସନ୍ ଯେ, ବୋଇଲେ ମୁଇଁ ଭଲ୍ କରି କ୍ୟାଣ୍ଟିନ୍କେ ଦେଖାବି କହିଲି, ଆଉ ଟିକେ ଏନ୍ତା ସ୍ଲୋ କରିଦେଇଛେଁ। ଆଉ ମାନେ ଇ ସେକେଣ୍ଡ ବାଟାଲିୟନ୍ର ଗେଟ୍ ଇଟା। ଇଟା ଏ। ଆଉ ଏଖେନ୍ ଇ ଲାଇନ୍ ଥିନ ଅଛେ ଆମର୍ କ୍ୟାଣ୍ଟିନ୍। ଏଖେନ୍ ଯେନ୍ ଇ ଆସୁଛେ, ହଁ, ଏଖେନ୍ ଇ ପିଙ୍କ କଲର୍ଟା, ଏଟା ସବୁ, ଏଟା କ୍ୟାଣ୍ଟିନ୍ ଏଇଟା। ଆଉ ଏମ୍ପି ନେ ତ ଯେନ୍ ମୋମୋ ମିଲସି, ଆମର୍ ନନୀ ତ ପସ୍ତଉଛେ ଖାଲି ମୋମୋ ଖାଇବାର୍ ଲାଗି। ସେନ୍କେ ଗଲେ ଖାଲି ବାପା ମୋମୋ ଆନିଦେବ, ମୋମୋ ଆନିଦେବ କହୁଛେ। ଇନ ତ ମିଲେନି ମୋମୋ ଗଲେ କାଣା ଯେ ନି ବନାବାର୍ ଇନେ, ଖାଲି ମଞ୍ଚୁରିଆନ୍ ଆଉ ଚାଉମିନ୍ ମିଲୁଛେ। ଏଇଟା ଆମର୍ କଲେକ୍ଟର ଅଫିସ୍। ଏଇଟା ସବୁ ଭିଡ଼ିଓଟା ନା ମୁଇଁ ଇଆଡ଼ୁ ସିଆଡ଼ୁ ଗଲା ଆଏଲା ବେଲେ ସୁଟ୍ କରିଛେଁ। ଆଉ ମେମୋରି ଫୁଲ୍ ହେଇଗଲା ବେଲେ ମୁଇଁ ସେ ଏୟାରପୋର୍ଟକେ ବି ଦେଖେଇ ନି ପାରଲି ପରେ। ମୁଇଁ ଭାବଲି ରେକର୍ଡ଼ିଂ ହଉଛେ, ଏଦି ଯେ ଅଫ୍ ହେଇଯାଇଛେ ନ। ଏଇଟା କଲେକ୍ଟର ଅଫିସ୍ ଏ। ଏ କଲେକ୍ଟର ଅଫିସ୍ ପାଖେ ଅଛେ ଆମର୍ ଦମକଲ ଅଫିସଟା। ଇ ପାଖେ ସବୁ ଏସପି ଅଫିସ୍ ବି ଅଛେ। ଏନେ କୋର୍ଟଟା ବି ଇନେ ଅଛେ। ଏଟାକେ ବି ସ୍ଲୋ କରିଛେଁ ବେଲେ ଏନ୍ତା ଜହ ବେଲେ ସୁଟ୍ କରିଛେଁ। ଇନେ ଅଫିସ୍ ନେକା ଆମର୍ ଅଛନ୍ ନ ପିଲାମାନେ କିନି, ଆମର୍ ଇଏ, ଆମର୍ ତା ପାର ବ୍ୟାଚ୍ର ବୋଲେ ଯିବି କେଁ, ଯିବି କେଁ ହେଇକିରି ଏନ୍ତା ସବୁ ସ୍ଲୋ ସ୍ଲୋ ନଉଥିଲେ। ଏଖେନ୍ ନିଲା କଥାଟା କହୁଛନ୍। ଏନେ ଅଫିସ୍ ଡ୍ୟୁଟି କରୁଛେ ମୋର୍ ସେ ଅମକା, ଯିବି, ଯିବି ଲଗେଇଥିଲେ। ବେଲେ ଇଦି ଯେ ଆମର୍ ବେଲ୍ ବୁଡ଼ି ଯାଉଛେ, ଗାଁକେ ଯାଉଥିନୁ ଇଟା। ବେଲେ ବେଲ୍ ବୁଡ଼ି ଯାଉଛେ, ଇଦି ବର୍ଷା ବି ହେଇଥିଲା ସକାଲ୍ ବେଲା, ବେଲେ ବାଦଲ୍ ବାଦଲ୍ ବି କରୁଥିଲା। ଏତେ ନା ଖରା ଦଉଥିଲା, ସିଆଡ଼େ ବର୍ଷା ହଉଥିଲା, ଆମର୍ କୁଚିଣ୍ଡା ସାଇଡ୍ ଆଡ଼େ ବର୍ଷା ହଉଥିଲା, ଇଏ ଆଉ ଝାରସୁଗୁଡ଼ା ସାଇଡ୍ ଆଡ଼େ ଖରା ଦଉଥାଏ। ବେଲେ ବେଲ୍ ବୁଡ଼ାକେ ନି ଯଦି ପହଞ୍ଚିବ ଛୁଆ ଗୁଟେ ଧରିକିରି ହେଲେ ଜଲ୍ଦି ଚଲ କହେଲା ବେଲକେ ସେମାନେ ଯେ ଅଟକେଇ ଅଟକେଇ ନଉଛନ୍। ହଁ। ଏନକା ମେକା ବି ବସେଇଥିଲା ବୋଲେ ମେକା ଘିନମା କହୁଛନ୍। ମେକା କାଁ କରବ କହେଲି ବୋଲେ ତାକୁ ମେକା ବି ପସନ୍ଦ ଲାଗ୍ସି, ଆମର୍ ନନୀକେ ବି ମେକା ବି ପସନ୍ଦ ଲାଗ୍ସି। ମେକା, ବାଦାମ ଇଗୁରା ତ ଖାଲି ଯେନ୍ ମାର୍କେଟକେ ଗଲେ ବି ଘିନିକିରି ଆନୁଛନ୍ ଦି ବା ବେଟି। ଏଟା ପାଖେ ଅଛେ ଆଉ ଭଏସ୍ ଓଭର୍ କରୁଛେଁ ବେଲେ ସବୁ ଶୁନୁଛେଁ ଆଉ ହି ହି ହା ହା କରସି ଖାଲି। ଚୁପ୍ ଚୁପ୍। ଇନେ ଆମର୍ କାଁ କହେସନ୍ କି, ସେ LIC office ବି ଅଛେ ଏଟା। ଆଉ ଇନେ ବହୁତ୍ ତାରିଣୀ ମନ୍ଦିରଟେ ଅଛେ ଯେ ପୁରା ବହୁତ୍ ପୁରୁଣା ଏ ସେଟା। ଝାରସୁଗୁଡ଼ା ଭଲ୍ କିରି ନି ବନିଥାଇ ଆଉ କିନି ସେ ତାରିଣୀ ମନ୍ଦିରଟା ଅଛେ ଆଗରୁ, ବହୁତ୍ ପୁରୁଣା ଏ। ଯେତେଖନେ ଇଆଡ଼େ ଅଫିସ୍ ବି ନି ଥାଇ, ଗୁଟେ ଦୁଇଟା ଅଫିସ୍ ଥିଲା, ହେତେଖନୁ ସେ ତାରିଣୀ ମନ୍ଦିରଟା ବନିଛେ। ଇନେ ଅଛେ ଯେ ଅରେଞ୍ଜ କଲର୍ର, ଆମର୍ କୋର୍ଟ ପାର୍ ନୁହେଁ ଆହୁଁ। ଇନେ ସବୁ ଅଫିସ୍ ଗୁରା ଅଛି ଇଟା। ଆଉ କଲେକ୍ଟର ଅଫିସ୍ ପାଖେ ଏସପି ଅଫିସ୍, ଆଉ କାଁ କାଁ ଏକ୍ସଚେଞ୍ଜ ଅଫିସ୍ କାଣା କାଣା ଅଛି। ଇନେ ଟିକେ ଦୂର୍ ଗଲେ ଆମର୍ ନନୀ ପଢୁଥିଲା, ବର୍ଷେ ତ ପଢିଥିଲା, ଆଉ କୋରୋନା ଆସ୍ଲା ବେଲେ ଏକ୍ଜାମ୍ ଦେଇ ସାରଲା ଆଉ କୋରୋନା ଠିକ୍ ଆସ୍ଲା, ଖରା ବେଲକେ ତ ଆସ୍ଲା ବେଲେ ବନ୍ଦ କରିଦେଲେ ସ୍କୁଲ୍ ଯେ ଏଖେନ୍ ତକ୍ ବି ସେ ସ୍କୁଲ୍ ମାନେ ନିଆ ଖୁଲେ। ଏଖେନ୍ ନାଲ ଖାମୁ ଇନେକା। ବେଗ୍ଟା ନା ଆଗାଡ଼େ ରଖା ହେଇଛେ। ଆମେ ସେ ସ୍କୁଟି ଗାଡ଼ି ଥି ଯାଉଛୁଁ ବେଲେ ବେଗ୍ଟା ଆଗାଡ଼େ ଅଛେ ବେଲେ ଆମର୍ ଆଜ୍ଞା ଗୋଡ଼କେ ପୁରା ଫେଲ୍ ହେଇକିରି ବସିଛନ୍ ଆଉ ଏବେ ଏନ୍ତା ଗାଡ଼ି ଚଲଉଛନ୍। ଏବେ ଗୋଡ଼ଟା ଟିକେ ଟିକେ ଦିଶୁଥିଲା ହେଥିଲାଗି। ଆଉ କାଁ କହୁଛନ୍ କି, ଏଇଟା ସବୁ କାଣା ବନଉଛ ଭିଡ଼ିଓ କହେସନ୍। ଆମେ ସୁନ୍ଦରଗଡ଼ ଗଲା ବେଲେ ମୁଇଁ ସୁଟ୍ କରବା କଥା ଇଗିରା, ମାନେ ଇ କଲେକ୍ଟର ଅଫିସ୍ ଇଗିରା ବେଲେ ଦେଖୁନେ ତ ଘରକେ ଯିବାରେ ଖୁସି ଥିକା ସବୁ ପାସରି ଦେଲି। ଏଇଟା ଆମର୍ SBI ବଡ଼ ଅଫିସ୍ ଏଇଟା। ବହୁତ ସୁନ୍ଦର ଅଛି। ଏଇଟା ଆମେ ଥିଲୁ ଆଉ ବନଲା ଏଇ ଅଫିସ୍ କେରା, ଏଇ ଅଫିସଟା। 2016-17 ନେ ବନିଥିବା ବୋଧେ। ଏଇଟା LIC office. ସେନୁ ପଡ଼ବା ଆମର୍ ତାରିଣୀ ମନ୍ଦିର୍। ମୁଇଁ ତାରିଣୀ ମନ୍ଦିର୍କେ ଥରେ ଦୁଇଥର ଯାଇଛେଁ କହ। ଆମର୍ ନନୀ ଏନକା ସେ ଫୁକା ଝରା ବି କରସନ୍ ତ, ବୋଇଲେ ନନୀ ଛୋଟ୍ ଥିଲା ବୋଇଲେ କାନ୍ଦେ, ବୋଇଲେ କି ଖା ଖୁଇ ନି କରବା ହେଲେ ସେନୁ ନଉ ଆଜ୍ଞା ଆଉ ଫୁକେଇ କରି ଆନୁ। ହଁ। ଏତେ କେନେ, ତୁଇ ତ ଛୋଟ ଥିଲୁ, ତୁଇ କେତେବେଲେ ଜାନିଛୁ କି? କାହିଁ ଯାଉଥିନୁ ଯେ ତୁଇ? ମୁଇଁ ଜାନିଛେଁ ଫ୍ରେଣ୍ଡସ୍ ମାନେ। ଦେଖୁଛ ମୋର୍ ମା କେନ୍ତା ବଦମାସ୍ ଟା ଯେ। ମୁଇଁ କାଁ କଲି? ତୁଇ କହୁଛୁ ଯେ ହେଟା। ଯେ ତୁମେ ତ ଗେନ୍ଧଲି ଛୁଆଟେ ଥିଲ, ହେଥିଲାଗି ତ ନି ଖାଉଥିଲ ବୋଇଲେ ତମକେ ନେଇଥିନୁ ଫୁକେଇକେ। ଫ୍ରେଣ୍ଡସ୍, ଦେଖୁଛ କେନ୍ତା ଲାଗ୍ସନ୍ ଯେ। ବେଟ୍ ଚିହ୍ନାରି ଦେବ। ହଁ। ମୁଇଁ ଗାଲି କରୁଛେଁ ତୋତେ? ହଁ, ଇଟା ଗାଲି କହେସନ୍। ଆଚ୍ଛା। ଦେଖୁଛ, କେନ୍ତା ଚାଲୁ ଏ ଯେ। ସ୍କୁଲ ଖୁଲ ଜଲଦି ଭଗବାନ, ଇ ଛୁଆମାନେ ରହିକିରି ମା ବୁଆ ମାନର୍ ମୁଡ୍ ଖାଉଛନ୍ ଘରେ। କିଛି କଥା ମାନବାର୍ ନି। ଆସିଗଲା ଆମର୍ ତାରିଣୀ ମନ୍ଦିର୍। କେଛେ? ଆରେ ଫ୍ରେଣ୍ଡସ୍ ମାନେ, ଇଟା ଆମର୍ ତାରିଣୀ ମନ୍ଦିର୍। କେନର୍? ଇଟା ଆମର୍ ତାରିଣୀ ମନ୍ଦିର୍। ହଁ, ତୁମର୍ ଯେ କେନର୍? କେନ ଅଛେ ଇଟା? ଆଉ ଇଟା ଆମର୍ ତାରିଣୀ ମନ୍ଦିର୍ ଡେଗି କରି ଆମର୍ ନନୀର ସ୍କୁଲକେ ନି ଦେଖେଇ ବୋଧେ, ଆର ବିଲ୍ଡିଂଟା ଥିଲା। ଏଇଟା ଆମେ ଘର୍ ପହଞ୍ଚି ଗଲୁ, ଆଉ ପୁରା ଘର୍ ପହଞ୍ଚିଲୁ 11 କି 11:30 ହେଇଥିଲା। ଆଉ ଟିକେ ଯାଏ ଦେଖି ଦେଇଛେଁ।